ଖୁସି ହୋ। ଆମର୍ ସରକାର ଦେଉଛନ୍ ଭତ୍ତା। ମଧୁବାବୁ ପେନ୍ସନ ବୋଲି କରିଅଛନ୍ ଯୋଜନା। ମିଲବା କାଏଁ ଲାଭ ମାନ, ଶୁନ ଶୁନ ସଭାଜନ। ଲାଭ ଉଠାଅ କଥାକେ ମାନ, ବୁଝି ବିଚାରି କର କାମ। ତ ଗାଇସ୍, ଜୁହାର, ଜୟ ମା ସମଲେଇ, ମସ୍ତ welcome back to my another new vlog video। ସ୍ୱାଗତ କରୁଛେଁ ଫିର୍ ସେ ଗୁଟେ ନ୍ୟୁ ଭ୍ଲଗ୍‌କେ, ସମ୍ବଲପୁରୀ ଭ୍ଲଗ୍। ଦେଖିପାରୁଛ ଗାଇସ୍, ଏଇଟା ଆମେ ବସ୍ତି ଆଡ଼େ ଯାଉଛୁଁ। ଆମର୍ ଗାଁ ବସ୍ତିରେ ପଞ୍ଚାୟତ ନେ, ପଞ୍ଚାୟତକେ ଏଇଟା କେଁ ପ୍ରୋଗ୍ରାମ୍ ଗୋଟେ ହଉଛେ। କେଁ ପୁରା ପିଠା ମିଟିଂ କେଁଟା ବସତ କି କେଁ ଯୁବ ଓଡ଼ିଶା, ନବୀନ ଓଡ଼ିଶା ପ୍ରୋଗ୍ରାମ୍ ହେଇଛେ। କେଁ ପ୍ରୋଗ୍ରାମ୍ ହଉଛେ, ଚାଲ ସେଲେ ଗଲେ ଦେଖିଲେ ଜାନି ମାନେ କେଁ ପ୍ରୋଗ୍ରାମ୍ ହେଇଛେ। ତ ଉଦ୍ଘାଟନ କରିଛତ୍, ବ୍ୟାଣ୍ଡ ପାର୍ଟି କାହାକେ ସ୍ୱାଗତମ କରିଛତ୍। ତ ଚାଲ ତମକେ ହେଲେ ଗଲେ ଦେଖଉଛେଁ କେଁ ପ୍ରୋଗ୍ରାମ୍ ଏ, କାହାକେ କେନ୍ତା କେନ୍ତା ସବୁ କିଛି ଜାନବ ନେ, ହେଲେ ଗଲେ ଦେଖାମି ତମକେ। ଚାଲ କଣ୍ଟିନ୍ୟୁ ଦେଖି ରହ। ଦେଖିପାରୁଛ ଗାଇସ୍, ଯାଉଛୁ ଆମେ ଚାର୍ ଲୋକ୍, ସେମାନେ ଦୁଇଟା ଗୋଟେ ସାଙ୍ଗରେ, ଆମେ ଦୁଇ ଲୋକ୍ ଗୋଟେ ସାଙ୍ଗରେ। ଦେଖିପାରୁଛୁ, ଯାଉଛୁ ଆମେ ସାଙ୍ଗରେ, ଜଲ୍ଦି ଖନ୍ ଯିମା। ଚାଲ ଗାଇସ୍, ଆଗେ ଆଉ ଗାଇସ୍, ଫାଇନାଲ ଦେଖିପାରୁଛ, ପହଞ୍ଚି ଗଲୁ ପ୍ରୋଗ୍ରାମ ପାଖକେ। କେଁ ପ୍ରୋଗ୍ରାମ ଅଛି ସିଆଡ଼େ ଦେଖିପାରୁଛ, ଉଦ୍ଘାଟନ କରିଛ, ବ୍ୟାଣ୍ଡ ପାର୍ଟି ସ୍ୱାଗତ କରିଛ, ଦେଖିପାରୁଛ। ପରେ ଚାଲ ବ୍ୟାକ୍ କ୍ୟାମେରା ଦେଖୁଛି। ତ ଗାଇସ୍, ଦେଖିପାରୁଛ, ଅତିଥି ମାନକେ ସ୍ୱାଗତ କରାଯାଉଛି ବ୍ୟାଣ୍ଡ ପାର୍ଟି, ଦେଖିପାରୁଛ। ଗାଇସ୍, ଚାଲ କଣ୍ଟିନ୍ୟୁ ଦେଖୁ ରହ। ତ ଫାଇନାଲ ଗାଇସ୍, ଦେଖିପାରୁଛ, ପ୍ରୋଗ୍ରାମ ପାଖେ ପହଞ୍ଚି ଗଲୁ, ଦେଖିପାରୁଛ, ଏଇଟା ଗେଟ୍, ପ୍ରୋଗ୍ରାମ ଭିତରେ ଯିମା। ଚାଲ ଗାଇସ୍, କେଁ ପ୍ରୋଗ୍ରାମ, ଚାଲ କଣ୍ଟିନ୍ୟୁ ଦେଖୁ ରହ, ଦେଖଲେ ଜାନବା କଣ୍ଟିନ୍ୟୁ। ଚାଲ। ତ ଗାଇସ୍, ଦେଖିପାରୁଛ, ଏଇଟା ଅଛି ପ୍ରୋଗ୍ରାମର ଏଣ୍ଟ୍ରି ଗେଟ୍, ଦେଖିପାରୁଛ ଗାଇସ୍। ଚାଲ ଭିତରେ ସମା ଗାଇସ୍, ଦେଖିପାରୁଛ। ଏ ସବୁ ଲୋକ୍, ଆଚ୍ଛା, ଅଧା ଲୋକ୍ ନି ଆସଲାର ତା। ସବୁ ଅତିଥି ମାନେ ପଲେଇ ଆସଲେ, ଷ୍ଟାର୍ଟ ହେଇଯିବା। ଆପଣମାନେ ଦେଖିପାରୁଛୁ, ଆମ ଓଡ଼ିଶା, ନବୀନ ଓଡ଼ିଶା। ଚାଲ, କଣ୍ଟିନ୍ୟୁ ଦେଖୁ ରହ, କେନ୍ତା କେନ୍ତା ସବୁ ସମୟ ଦେଇ ଆପଣମାନେ ଏ ମିଟିଂରେ ଉପସ୍ଥିତ। ତ ଗାଇସ୍, ଦେଖିପାରୁଥିବ ଗାଇସ୍, ଏଇଟା ହଉଛି ପ୍ରୋଗ୍ରାମର ଗେଟ୍, ଷ୍ଟେଜ୍ ଦେଖିପାରୁଛ, କେନ୍ତା ଅଛି ଦେଖିପାରୁଛ, ପର୍ଦା ଫୁନି ଅଛି ଦେଖିପାରୁଛ। ସବୁ ଯୋଜନାର ହେଟା ପର୍ଦା ନେ ଦେଖା ହଉଛି, କେଁ କେଁ ଯୋଜନା ସବୁ ନବୀନ ସରକାର କରିଛନ୍ତି, ସବୁ ଯୋଜନା ହେଟା ପର୍ଦାରେ ଦେଖାଯାଉଛି, ଦେଖିପାରୁଛ। ଏଇ ପ୍ରୋଗ୍ରାମ ଅଛି ଏଇଟା ଆମ ଓଡ଼ିଶା ନବୀନ ଓଡ଼ିଶା ପ୍ରୋଗ୍ରାମ। ଆପଣମାନେ ଏଠି ଯୋଗ ଦେଇ କିଛି ସମୟ ଆପଣମାନେ କିଛି ଭୋଗ କରିବେ, କିନ୍ତୁ ଆମର ନବୀନ ପଟ୍ଟନାୟକ ସରକାରର ଆମର ଯେତିକି ବିକାଶ ଅଛି, ସେ ବିକାଶ ଧାରାରେ ମଧ୍ୟ ଆପଣମାନେ ଭାଗ ନେବେ କି ବୁଝିପାରିବେ। ଯଦି କୋଉଟା ଅସୁବିଧା ଅଛି, ସେଇଟା ମଧ୍ୟ ଆପଣମାନେ ଜଣେଇ ପାରିବେ, ଆମର ଏଇଟା ଅସୁବିଧା ଅଛି, ତେଣୁକରି ଏଇଟା ତ ଗାଇସ୍, ଦେଖିପାରୁଛ, ଫାଇନାଲି ଏଇଟା ଆମେ ପ୍ରୋଗ୍ରାମ ଭିତରେ ବସିଛୁ ଗାଇସ୍। ଦେଖିପାରୁଛୁ, ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲାନେ, ସବୁ ଅତିଥି ମାନେ ପଲେଇ ଆସଲେନେ ଗାଇସ୍। ତ ଚାଲ। ତ ଗାଇସ୍, ଦେଖିପାରୁଛ, ଏଇଟା ପ୍ରୋଗ୍ରାମକେ, ଆଜିର ପ୍ରୋଗ୍ରାମକେ ଷ୍ଟାର୍ଟ କରବାର୍ ଲାଗି ଅତିଥି ମାନେ ଉଦ୍ଘାଟନ କରିଛ, ଦେଖିପାରୁଛ ଗାଇସ୍। ଆରତି କରିଛ, ଦେଖିପାରୁଛ। ଏବେ ଉଦ୍ଘାଟନ ହେଇ ସାରଲେ ପଛେ ପ୍ରୋଗ୍ରାମ ଷ୍ଟାର୍ଟ ହେବା, ସବୁ ଭାଷଣ ହେବା, ତାର ପଛେ ସାଂସ୍କୃତିକ କାର୍ଯ୍ୟକ୍ରମ ଷ୍ଟାର୍ଟ ହେବା। ସୋ ଗାଇସ୍, ଫାଇନାଲି ଦେଖିପାରୁଛ, ଉଦ୍ଘାଟନ ସାଂସ୍କୃତିକ କାର୍ଯ୍ୟକ୍ରମ ଷ୍ଟାର୍ଟ ହେଇଗଲା, ଦେଖିପାରୁଛ। ତ ଚାଲ କଣ୍ଟିନ୍ୟୁ ଦେଖୁ ରହ। ଦାଦା ଅଜା ଆଇ କାକା ମାମୁଁ ମାଇଁ ଶୁନ ମନ ଦେଇ, ଦାଦା ଅଜା ଆଇ କାକା ମାମୁଁ ମାଇଁ ଶୁନ ମନ ଦେଇ, ଯାହା କହୁଛେ ଗୀତର ମରମ ବୁଝି ବିଚାରି କର କାମ, ଯାହା କହୁଛେ ଗୀତର ମରମ ବୁଝି ବିଚାରି କର କାମ। ଲାଭ ଉଠାଅ କଥାକେ ମାନ, ବୁଝି ବିଚାରି କର କାମ। ଲାଭ ଉଠାଅ କଥାକେ ମାନ, ବୁଝି ବିଚାରି କର କାମ। ସୋ ଗାଇସ୍, ଦେଖିପାରୁଛ, ଏଇଟା ପ୍ରୋଗ୍ରାମ ଚାଲିଛେ ଗାଇସ୍। ଦେଖିପାରୁଛ, ପ୍ରୋଗ୍ରାମ ଚାଲିଛେ ଏଇଟା। ଯୋଜନା ବିଷୟରେ ଗୀତ କବାଟ ଚାଲିଛେ, ଦେଖିପାରୁଛ ଗାଇସ୍। ନବୀନ ସରକାରଙ୍କର ଯୋଜନା ବିଷୟରେ ଗୀତ୍ ଗାଉଛେ, ଚାଲ କଣ୍ଟିନ୍ୟୁ ଦେଖ। ସୋ ଗାଇସ୍, ଦେଖିପାରୁଛ ଏଇଟା ଆମେ ବସଲୁ ଆର୍ ପ୍ରୋଗ୍ରାମ୍ ଦେଖୁଛୁ ଗାଇସ୍। ଦେଖିପାରୁଛ, ସବେ ବସିକରି ଏଇଟା ପ୍ରୋଗ୍ରାମ୍ ଦେଖୁଛ, ଦେଖିପାରୁଛ। ଏଇଟା ଆମେ କାଲି ଆମେ ବି ବସିଛୁ, ପ୍ରୋଗ୍ରାମ୍ ଦେଖୁଛୁ। ଦେଖିପାରୁଛ, ଏଇଟା ଚାଲିଛେ ପ୍ରୋଗ୍ରାମ୍। ଯୋଜନା ବିଷୟରେ ଗୀତ୍ ଗାଉଛ, ଦେଖିପାରୁଛ, ଆର୍ ସଂକୀର୍ତ୍ତନ ଚାଲିଛେ, ଦେଖିପାରୁଛ। ଚାଲ କଣ୍ଟିନ୍ୟୁ ଦେଖୁର ଗାଇସ୍। ଆମର ପାଖରେ ପଇସା ନି। ଆମକେ ଖାଇବାକେ ଖୁଦ୍ କନକି ମାନେ ଘିନି ଘିନି କରି ଆମେ ଖାଉଥିଲୁ। ଆମର ଲୋକମାନେ ହଲିଆ ତିଲେ ହେଇକରି ଚଲୁଥିଲେ, ବହୁତ ହିସାବରେ ହଲିଆ ଥିଲେ ସେତ୍କି ବେଲେ। ଏବେ ତ ହଲିଆ ତିଲେ ହେବାକେ ନି ମିଲବା। ବହୁତ ଟାଟା ସୁମୋ ଲୋକମାନେ ଅଛନ୍, ଏବେ ପାଠ ପଢଲାନେ, ବହୁତ ଚାକରି ବି କଲେନେ। ଆମେ ଚାଲୁଛୁ ଟନାଟନ ରୋଡ, ଯେନ୍ ଗଲି କନ୍ଦି ନା ପୁନି ସବୁଥି ପିଚୁ ରାସ୍ତା ହେଇଛେ, ଘରେ ଘରେ କଂକ୍ରିଟ ରାସ୍ତା ହେଇଛେ। ଇ ରାସ୍ତା ଆମକେ ସେ 90 ମସିହା ଆଗେ ନା ଆମକେ ଇ ରାସ୍ତା ନେ ଚାଲବାକେ ମିଳୁନଥିଲା। ଆମର ପଲିଆ ମାନେ ଥିଲା, ଆମର ତ ଇବାକେ ଟ୍ରେନ୍ ଲାଇନ୍ ଛେକି ଦିଛେ, ଏନେ ଘାଟି ଛେକି ଦିଛେ, ଏନେ ବରି ଲାଇନ୍ ଛେକି। ଗାଇସ୍, ଏବେ ସାଂସ୍କୃତିକ କାର୍ଯ୍ୟକ୍ରମ ଆରମ୍ଭ ହେବା। ଡ୍ୟାନ୍ସ ଚାଲିଛେ, ଚାଲ, ବ୍ୟାକ୍ କର, ବ୍ୟାକ୍ କର, ଚାଲ। ସୋ ଗାଇସ୍, ଏବେ ଗୁଟେ ଡ୍ୟାନ୍ସ ସରଲା, ଏବେ ଆର୍ ଗୁଟେ ଡ୍ୟାନ୍ସ ଆରମ୍ଭ ହେବା। ତ ଚାଲ ଗାଇସ୍, କଣ୍ଟିନ୍ୟୁ ଦେଖ। ପଦେ ଦୁଇ ପଦ କହିବା ପାଇଁ ଆଦେଶ ଦେଇଥିବାରୁ ମୁଇଁ ବେଶୀ ଖୁସି ଅଛି। ଆମ ଜମନପୁର ପଞ୍ଚାୟତରେ ଆଜି ନବୀନ ପଟ୍ଟନାୟକ ଓଡ଼ିଶା, ଆରେ ଆମର ଓଡ଼ିଶା ମିଶାଇ କରି, ତାର ମାନେ ଦୁଇ ଲୋକର ଓଡ଼ିଶା ମିଶାଇ କରି ଆଜି ଏଇ କାର୍ଯ୍ୟକ୍ରମ ଅନୁଷ୍ଠିତ ହୋଇଛି। ତ ଗାଇସ୍, ଏଟା ଡ୍ୟାନ୍ସ ନି ଚାଲବାର୍ ବି, ଆରି ଗୀତ୍ ଗାଇବାର୍ ଚାଲିଛେ, ଦେଖିପାରୁଛ। ଯୋଜନା ବିଷୟରେ ଗୀତ୍ ଆରି ଆରମ୍ଭ ହେଇଛେ, ଦେଖିପାରୁଛ। ସଂକୀର୍ତ୍ତନ ପାର୍ଟି। ତ ଚାଲ କଣ୍ଟିନ୍ୟୁ ଦେଖୁ ରହ ଗାଇସ୍, ସଙ୍ଗ ଗାଇବାଟା କେନ୍ତା ଗୀତ୍ ଗାଉଛେ। ନବୀନ ଆମ ଓଡ଼ିଶା, ନବୀନ ଓଡ଼ିଶା, ସେଇ ସରକାରଙ୍କ ଯୋଜନା ମାଧ୍ୟମରେ ମୁଁ ନିଜେ ଲେଖିଛି ଆମ ଆଞ୍ଚଳିକ ଭାଷାରେ। ଶୁନ ଶୁନ ସଭାଜନ, ସବେ ଦେଇନ ମନ। ଶୁନ ଶୁନ ସଭାଜନ, ବିଜୁ ସ୍ୱାସ୍ଥ୍ୟ ଯୋଜନାରେ, ବିଜୁ ସ୍ୱାସ୍ଥ୍ୟ ଯୋଜନାରେ, ହୋ ବିଜୁ ସ୍ୱାସ୍ଥ୍ୟ ଯୋଜନାରେ ମିଲବା କାଏଁ ଲାଭ ମାନ। ଶୁନ ଶୁନ ସଭାଜନ, ଶୁନ ଶୁନ ସଭାଜନ। ରୋଗୀ ଲାଗି ସବୁ ସେବା, କେନ୍ତା କଲେ ବନେ ହେବା, କେନ୍ତା କଲେ ବନେ ହେବା। ସରକାର କରିଛନ୍ ଯୋଜନା, ଓଷ ମିଲେ ହୋ ମାଗଣା, ଓଷ ମିଲେ ହୋ ମାଗଣା। ବିଜୁ କାର୍ଡ ନେ ସବୁ ଅଛେ, ବିଜୁ କାର୍ଡ ନେ ସବୁ ଅଛେ ହୋ, ବିଜୁ କାର୍ଡ ନେ ସବୁ ଅଛେ। ରଖିଥା ତାକେ ଯତନ, ଶୁନ ଶୁନ ସଭାଜନ। ସବେ 60 ବଛର ହେଲେ ମିଲୁଛେ ବୁଢ଼ା ବୁଢ଼ୀର ପାଉଣା। ହାୟ ଏନ୍ତା ଖୁସି ହୋ, ଆମର୍ ସରକାର ଦେଉଛନ୍ ଭତ୍ତା। ମଧୁବାବୁ ପେନ୍ସନ୍ ବଲି କରିଅଛନ୍ ଯୋଜନା। 60 ବଛର ହେଲେ ମିଲୁଛେ ବୁଢ଼ା ବୁଢ଼ୀର ପାଉଣା। ପାଉଛନ୍ ଭତ୍ତା। ହାୟ ଏନ୍ତା ଖୁସି ହୋ, ଆମର୍ ସରକାର ଦେଉଛନ୍ ଭତ୍ତା। ଆମେ ପାଇଛେ, ଯିଏକି ଓଡ଼ିଶା ସରକାରଙ୍କର ପ୍ରିୟ ପାତ୍ର ହେଇପାରିଛନ୍ତି। ଆଜି ମାନନୀୟ ବିଧାୟକ ଏବଂ ମାନନୀୟ ସାଂସଦଙ୍କ ଗହଣରେ ସେ ଆଜି ସମସ୍ତ ବିକାଶର ମୂଳକୁ ଧାରାକୁ ସେ ଲକ୍ଷ୍ୟ କରି ଆଜି ବିକାଶର ପଥକୁ ନବରଙ୍ଗପୁର ଜିଲ୍ଲାକୁ ଆଗେଇ ନେଇଛନ୍ତି। ଆଜି ମାନନୀୟ ଓଡ଼ିଶା ସରକାର, ମାନ୍ୟବର ମୁଖ୍ୟମନ୍ତ୍ରୀ। ଗାଇସ୍, ପ୍ରୋଗ୍ରାମ ଚାଲୁଛେ ତ ଏଇଟା ସବେ ଖାଉଛନ୍, ବହୁତ ଭଲ ଗାଇସ୍। ତେବେ ଚଲ। ତ ଗାଇସ୍, ଦେଖିପାରୁଛ, ଭାତ୍ ଶାଗ୍ ସବୁ ରେଡି ହେଇଗଲାନ ଗାଇସ୍। ଦେଖିପାରୁଛ, ଇଆଡ଼େ ସବୁ ଖାଉଛନ୍ ଗାଇସ୍, ଦେଖିପାରୁଛ। ଇଆଡ଼େ ଖାଉଛନ୍, ଦେଖିପାରୁଛ। ସବୁ ଠିଆ ଠିଆ ଖେଦୁଛନ୍, ଦେଖିପାରୁଛ, ରୁମ୍‌ରେ। ତ ଫାଇନାଲି ଗାଇସ୍, ଦେଖିପାରୁଛ, ଆମେ ବି ବସିଗଲୁ ଖାବାର୍ ଲାଗି। ଦେଖିପାରୁଛ, ଭାତ୍ ବୁଲଉଛନ୍ ଗାଇସ୍, ଦେଖିପାରୁଛ। ଫାଇନାଲି ଭାତ୍ ଦଉଛନ୍, ଦେଖିପାରୁଛ। ଆମର୍ ଲାଗି ଭାତ୍ ପଲେଇ ଆସ୍ଲା ଗାଇସ୍, ଦେଖିପାରୁଛ। ଭାତ୍ ଦେଇଦେଲେ, ଦେଖିପାରୁଛ। ଚାଲ, ଏବେ ଖାଇମା ଗାଇସ୍। ଏବଂ ତା ସହିତ ଆମର ହଳଦୀଖଜୁଆପଡ଼ା। ଦେଖିପାରୁଛ ଗାଇସ୍, ସବେ ବସିଗଲେନ ଖାବାର୍ ଲାଗି, ଦେଖିପାରୁଛ। ଲାଇନ୍ ବାର ଦେଖିପାରୁଛ, ସବେ ବସିଗଲେନ, ଦେଖିପାରୁଛ। ଚାଲ କଣ୍ଟିନ୍ୟୁ ଦେଖ। ସୋ ଫାଇନାଲି ଗାଇସ୍, ଏଇଟା ଆମେ ଫାଇନାଲି ଭାତ୍ ଖାଉଛୁ, ଦେଖିପାରୁଛ ଗାଇସ୍। ଦେଖିପାରୁଛ, ଖାଉଛୁ। ତ ଚାଲ ଗାଇସ୍, କଣ୍ଟିନ୍ୟୁ ଦେଖୁ ରହ, ତମକେ ଖାଇ ସାରଲି ଆରେ ଆଗେ ଆଗେ ଦେଖୁଛେଁ। ସୋ ଫାଇନାଲି ଗାଇସ୍, ଭାତ୍ ଖାଇ ସାରଲି, ଦେଖିପାରୁଛ। ତ ତାହେଲେ ଖାଉଛ ତା, ଖାଇ ନି ସାରଲା, ତ ଏବେ ଖାଇ ସାରଲି। ଆର୍ ଡ୍ୟାନ୍ସ ପ୍ରୋଗ୍ରାମ ଅଛି, ଡ୍ୟାନ୍ସ ପ୍ରୋଗ୍ରାମ ହେବା, ଡ୍ୟାନ୍ସ ଚାଲବା ଏବେ। ଚାଲ କଣ୍ଟିନ୍ୟୁ ଦେଖୁ ରହ ତମକେ। ଏବେ ଡ୍ୟାନ୍ସ ପ୍ରୋଗ୍ରାମ ଚାଲୁଛେ, ତମକେ ଦେଖାମି କଣ୍ଟିନ୍ୟୁ। ଚାଲ ଦେଖ। ସୋ ଗାଇସ୍, ଭାତ୍ ଖାଇ ସାରଲୁ ଆର୍ ପଛେ ପ୍ରୋଗ୍ରାମ ଚାଲିଥିଲା, ଡ୍ୟାନ୍ସ ଚାଲିଥିଲା, ଆର୍ ଘରକେ ପଲେଇ ଆସଲୁ ନେ। ତ ଭିଡ଼ିଓ ଏଣ୍ଡ କରି ନି ପାରିଥି, ଏବେ ରାତିରେ ଇଟା ଏଡିଟିଂ କରୁଛି ଏବେ, ଆରି ଭିଡ଼ିଓ ତ ଏଣ୍ଡ ନି କରିଥି ନେ, ଏବେ ଏଣ୍ଡ କରା ପଡୁଛେ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଏଥିର୍ ଭିଡ଼ିଓ ଥିଲା, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ପକାବେ। ଚलो ବାଏ, ନେକ୍ସଟ ଭିଡ଼ିଓ ଫେର୍ ପରମା, तब तक के लिए टाटा, बाय बाय।